ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ମୁଇଁ ଗୁଜୁରାଟର ବହୁତ ହି ଫେମସ୍ ଡିଶ୍ ବନେଇକରି ଆପଣକେ ଦେଖାବି। ଆଜି ମୁଇଁ ବତାବି ସଫ୍ଟ ସ୍ପଞ୍ଜି ଜାଲିଦାର ଢୋକଲା ଘରେ କେନ୍ତା ଆପଣ ବନେଇ ପାରବେ। ଇଟା ଖାଇବାର ଲାଗି ବହୁତ ହି ଟେଷ୍ଟି ଆଉ ହେଲ୍ଦି ବି ଏ। ଆଉ ଇଟାକେ ମାତ୍ର 15ରୁ 20 ମିନିଟ୍ ଭିତରେ ବନେଇ କରି ଖାଇ ପାରବେ। ଇଟାକେ ବନାବାର ଲାଗି ବେଶୀ ଟାଇମ୍ ବି ନି ଲାଗେ ଆଉ ବେଶୀ ମେହନତ ବି ନୁହେଁ। ଆଜିର ଭିଡିଓ ଯଦି ଆପଣମାନକେ ଭଲ୍ ଲାଗବା ତ ଭିଡିଓଟାକେ ଲାଇକ୍ ଜରୁର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍ଟାକେ ପ୍ରେସ୍ କରବାର ଲାଗି ନି ଭୁଲବେ, ତାକି ମୋର ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ଢୋକଲାକେ ବନାବାର ଲାଗି ତାର୍ ଲାଗି ଗୋଟେ ଘୋଲଟେ ତିଆରି କର୍ମା। ତ ମୁଇଁ ଇନେ ଗୋଟେ ବାଉଲଟେ ନେଇଯାଇଛେଁ। ବାଉଲରେ ଏବେ ଆମେ ଦେଇଦେମା 2 ଚାମଚ ଲେମ୍ବୁର ରସ୍। ଇନେ ମୁଇଁ ଲେମ୍ବୁଟାକେ ଚା ଛଣାରେ ଛାଣି କରି ନଉଛେଁ, ଆଉ ଲେମ୍ବୁ ଜାଗାରେ ଆପଣ ସିଟ୍ରିକ୍ ଏସିଡ୍ ବି ଆପଣ ଦେଇପାରବେ। ଏବେ ଲେମ୍ବୁ ପରେ ଆମେ ଏଥିରେ ଦେଇଦେମା ଚିନି। ତ ଚିନି ଇନେ 4ରୁ 5 ବଡ଼ ଚାମଚ ଆପଣ ଦେଇଦେବେ। ଢୋକଲା କାଞ୍ଜି କିନା ଟିକେ ଭିତରୁ ମିଠା ବି ଲାଗ୍ସି। ତ ଏବେ ଆମେ ଇନେ ଦେଇଦେମା ସ୍ୱାଦ ଅନୁସାରେ ନୁନ୍। ତ ହାଫ୍ ଚାମଚ ମୁଇଁ ନୁନ୍ ଦଉଛେଁ, ଆପଣ ସ୍ୱାଦ ଅନୁସାରେ ଦେଇଦେବେ। ଏବେ ଏଥିରେ ମୁଇଁ ଦେଇଦେବି ହିଙ୍ଗ। ହିଙ୍ଗ ଢୋକଲାରେ ବହୁତ ବଢ଼ିଆ ଫ୍ଲେଭର ଆନବା ଆଉ ଡାଇଜେସନ ଲାଗି ବି ବହୁତ ବଢ଼ିଆ ଏ। ତ ହିଙ୍ଗ ଇନେ ମୁଇଁ 2 ପିଞ୍ଚ ଦଉଛେଁ। ତ ଏବେ ଆମେ ଏଥିରେ ଦେଇଦେମା ପାଣି। ତ ପାଣି ମୁଇଁ ଇନେ ଫାର୍ଷ୍ଟ ଗୋଟେ ବାଉଲ ନଉଛେଁ, ପାଣିର ବି ମୁଇଁ ପୁରା ପରଫେକ୍ଟ ମେଜରମେଣ୍ଟ ବତାବି। ଆଉ ଇନେ ମୁଇଁ ପାଣିକେ ଏକା ସାଙ୍ଗେ ନି ଦିଏ, ଅଧା ଗିନା ମୁଇଁ ଦେବି, ଆଉ ବାକି ଅଧା ଗିନାକେ ମୁଇଁ ସାଇଡ୍ରେ ରଖିଦେବି। ତାର ସାଙ୍ଗେ 1 ଚାମଚ ମୁଇଁ ଦେଇଦେବି ରିଫାଇନ ତେଲ, ବିନା ବାସ୍ନା ବାଲା ଆପଣ ତେଲ ନେବେ। ଏବେ ଇନେ ସବୁଟାକେ ଦେଇ ସାରିଲା ପରେ ଗୋଟେ ୱିସ୍କର ହେଲ୍ପରେ ଆମେ ଭଲ ଭାବେ ତାକେ ଗୋଲେଇ ନେମା। ଯେତେବେଲେ ଯେ ଆମର ଚିନିଟା ମେଲ୍ଟ ନି ହେଇଛେ ଆଉ ଭଲ ଭାବେ ଲେମ୍ବୁଟା ବି ଗୋଲେଇ ନି ହେଇଛେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ବହୁତ ବଢ଼ିଆ ଭାବେ ଗୋଲେଇ କରି ରେଡି କରିଦଉଛେ। ସାଙ୍ଗମାନେ, ଆଜିର ମୋର ଭିଡିଓ ଯଦି ଆପଣମାନକେ ଭଲ ଲାଗୁଥିବା ତ ପ୍ଲିଜ ଭିଡିଓଟାକେ ଲାଇକ୍ ଜରୁର କରିଦେବେ। ଆଉ ଇନେ ଆପଣ ଦେଖିପାରୁଥିବେ, ଚିନି ଆମର ପାଣି ସାଙ୍ଗେ ଭଲ ଭାବେ ମିଲେଇ ଯାଇଛେ। ଏବେ ଆମେ ଏଥିରେ ଦେଇଦେମା ବେସନ। ତ ଫାର୍ଷ୍ଟ ଆମେ ବେସନକେ ଚାଲି କରି ନେମା। ତ ମୁଇଁ ଇନେ ଗୋଟେ ଜାଲିଟେ ଦେଇ ଦଉଛେ। ବେସନକେ ସବୁବେଲେ ଆପଣ ଚାଲି କରି ହିଁ ନେବେ। ଏକରେ ତ ଲମ୍ପସ ନି ରହେ, ଆଉ ଆମର ଯେନ୍ ଢୋକଲା ବନବା ସେଟା ବହୁତ ବଢ଼ିଆ ଭାବେ ଫୁଲବା ବି। ତ ଇନେ ମୁଇଁ ଦୁଇ ଗିନା ନଉଛେ, ଦୁଇ ବାଉଲ ନଉଛେ, ଯେନ୍ଥିରେ ମୁଇଁ ପାଣି ନେଇଥିଲି, ସେଇ ବାଉଲରେ ହିଁ ମୁଇଁ ଇନେ ଦୁଇ ଗିନା ନଉଛେ। ଆପଣ ଗୋଟେ ଗିନାର ବି ଆପଣ ଢୋକଲା ବନେଇ ପାରବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ବେସନକେ ଭଲ ଭାବେ ଚାଲି କରି ନେଇ ଯାଇଛେ। ଏବେ ଆମେ ପାଣି ଦେମା। ତ ସାଇଡ୍ରେ ଯେ ରଖିଥିଲି ଅଧା ବାଉଲ ପାଣି, ସେ ଅଧା ପାଣିଟା ଆମେ ଦେମା ଆଉ ଫାର୍ଷ୍ଟ ଆମେ ଗୋଲାମା। ଫାର୍ଷ୍ଟ ଆମେ କମ୍ ପାଣି ଦେଇକରି ଥିକ୍ ବେଟରଟେ ଆମେ ରେଡି କର୍ମା। ଯଦି ଆପଣ ଫାର୍ଷ୍ଟରୁ ଆପଣ ବେଶୀ ପାଣି ଦେଇ ଦଉଛନ୍, ତ ବେସନକେ ଆପଣ ଭଲ ଭାବେ ଗୋଲେଇ ନି ପାରନ୍। ତ ଇନେ ଅଧା ବାଉଲ ପାଣି ଦେଇକରି ମୁଇଁ ଭଲ ଭାବେ ତାକେ ଗୋଲେଇ ଦେବି। ତାରପରେ ମୁଇଁ ଆପଣକେ ବତାବି ଆଉ ଆପଣ ପାଣି କେତେ ଦେବେ। ଢୋକଲା ବନାବାର ବହୁତ ଆସାନ ଆଉ ବହୁତ କମ୍ ଟାଇମ୍ ବି ଲାଗ୍ସି, କିନ୍ତୁ ତାର ପରଫେକ୍ଟ ମେଜରମେଣ୍ଟ ଯଦି ଆପଣ ଜାଣିଥିବେ, ତ ପୁରା ପରଫେକ୍ଟ ବି ବନବା ଆପଣଙ୍କର ଢୋକଲା ଆଉ ପୁରା ସ୍ପଞ୍ଜି ବି ବନବା। ଏବେ ଇନେ ମୁଇଁ ଆଉ ଗୋଟେ ବାଉଲ ପାଣି ନଉଛେଁ, ଆଉ ଅଧା ପାଣି ଦେବି, ପୁରା ବାଉଲ ନି ଦିଏ। ତ ଏବେ ଆମେ ଫାର୍ଷ୍ଟ ଆମେ ଗୋଲେଇ ଦେମା, ଆଉ ଇନେ ଆପଣ ଏବେ ଦେଖି ବି ପାରବେ, ବହୁତ ବଢ଼ିଆ ଭାବେ ଆମର ବେସନ ଗୋଲେଇ ହେବା, ଇନେ ଆପଣ ଦେଖିପାରୁଥିବେ। ଏବେ ଇ ଷ୍ଟେଜରେ ଆପଣ ବେସନଟାକେ 2ରୁ 3 ମିନିଟ୍ ଭଲ ଭାବେ ଫେଟବେ। ଯେତ୍କି ବଢ଼ିଆ ଭାବେ ଆପଣ ଫେଟବେ, ହେତ୍କି ଆମର ଢୋକଲାଟା ଭଲ ଭାବେ ସ୍ପଞ୍ଜି ବନବା ଆଉ ଫୁଲବା ବି। ଏବେ ଆମେ ଯେନ୍ ବାକି ଅଧା ପାଣି ଥିଲା, ଅଧା ବାଉଲ, ସେ ପାଣିଟାକେ ବି ମୁଇଁ ଇନେ ଦେଇଦେବି ଆଉ ଲଗାତାର ଆମେ ଗୋଟେ ଡାଇରେକ୍ସନରେ 3ରୁ 4 ମିନିଟ୍ ଭଲ ଭାବେ ଫେଟି ଦେମା। ଏବେ ଇନେ ଆମର ଘୋଲ ପୁରା ଭାବେ ପରଫେକ୍ଟ ବନିକରି ରେଡି ହେଇଯାଇଛେ। ତ ଏବେ ଆମେ ଏଥିରେ ଦେଇଦେମା ଟିକେ କଲର ଲାଗି ହଳଦୀ, ବେଶୀ ନି ଦେବେ, ଟିକେ ହିଁ ଦେବେ। ଏବେ ଏଥିରେ ଆମେ ଦେଇଦେମା କଞ୍ଚା ଲଙ୍କା। ତ ମୁଇଁ ଇନେ ଦୁଇଟା କଞ୍ଚା ଲଙ୍କାକେ କାଟି କରି ନେଇଥିଲି, ହାଫ୍ ଇଞ୍ଚର ଅଦା ଦଉଛେଁ। ଟେଷ୍ଟ ବହୁତ ବଢ଼ିଆ ଲାଗବା, ଆପଣ ଦେଇ ଦେଖିବେ। ଅଦା ଆଉ କଞ୍ଚା ଲଙ୍କାକେ ଦେଇ ସାରିଲା ପରେ ଇନେ ଆମେ ଭଲ ଭାବେ ତାକେ ଫେଟି ଦେମା। ଆଉ ଇନେ ମତେ ପାଣି ଲାଗିଗଲା ଦୁଇ ଗିନା, ଆମର ବେସନରେ ଦୁଇ ଗିନାର ପାଣି, ତାନୁ ଅଧିକା ନି ଲାଗେ, ପୁରା ପରଫେକ୍ଟ ମେଜରମେଣ୍ଟ ଏ। ଏବେ ଆମେ ତାକେ 2 ମିନିଟ୍ ଲାଗି ରେଷ୍ଟ ଦେମା, ତାର ଭିତରେ ଆମେ ବାକି ଜିନିଷଟାକେ ରେଡି କରିଦେମା। ତ ଇନେ ମୁଇଁ ଗୋଟେ କେକ୍ ଟିନ୍ଟେ ନେଇଛେଁ, ସେଥିରେ 1 ଚାମଚ ମୁଇଁ ତେଲ ଦେଇ ଦେଇଛେଁ। ତେଲକେ ଆମେ ବ୍ରଶରେ ଭଲ ଭାବେ ଟିକେ ଗ୍ରୀସ୍ କରିଦେମା, ଚାରିଆଡ଼େ କରିଦେବେ, ଢୋକଲା ବହୁତ ବଢ଼ିଆ ଭାବେ କ୍ଲିନ୍ ବାହାରବା। କେକ୍ ଟିନ୍ ଜାଗାରେ ଆପଣ ଥାଲିର ବି ୟୁଜ୍ କରିପାରବେ, ରାଉଣ୍ଡ ବାଲା ହଉ ୟା ତ ସ୍କୋୟାର ବାଲା ହଉ। ଢୋକଲାକେ ଷ୍ଟିମ୍ ଦେବା ଲାଗି ମୁଇଁ ଇନେ କଢ଼େଇରେ ପାଣି ଗରମ ହେବା ଲାଗି ରଖିଦେଇଥିଲି। ପାଣି ଗରମ ହେଲା ପରେ ସେଥିରେ ରିଙ୍ଗ ଦେଇଦେବେ ଆଉ ତାକେ କଭର କରିଦେବେ। ଏବେ ଇନେ ଆମେ ଦେଖିଦେମା ଢୋକଲାର ବେଟରଟାକେ। ତ ଇନେ 2 ମିନିଟ୍ ହେଇଯାଇଛେ ଆଉ ଇନେ ଆପଣ ଦେଖିପାରୁଥିବେ, ବେଟରରେ କଣା କଣା ହେଇଯାଇଛେ। ତ ଏବେ ଇ ଷ୍ଟେଜରେ ଆମେ ଦେଇଦେମା ଇନୋ। ଇନୋ ଜାଗାରେ ଆପଣ ବେକିଂ ସୋଡା ଦେଇପାରବେ ହାଫ୍ ଚାମଚ, ମୁଇଁ ଇନେ ଇନୋ ଦଉଛେ ହାଫ୍ ଚାମଚ। ଇନୋକେ ଆକ୍ଟିଭେଟ କରବାର ଲାଗି 2 ଚାମଚ ମୁଇଁ ପାଣି ଦେଇଦେବି। ଆଉ ପାଣି ଦେଇ ସାରିଲା ପରେ ଯେତେବେଲେ ବବଲ୍ସ ଆସବା, ତ ୱିସ୍କର ହେଲ୍ପରେ ଆପଣ ଗୋଟେ ଡାଇରେକ୍ସନରେ ଆପଣ ଭଲ ଭାବେ ତାକେ ଫେଟି ଦେବେ। ଆଉ ଇନୋକେ ଦେଇ ସାରିଲା ପରେ ଭଲ ଭାବେ ଭାବେ ଯେତେବେଲେ ଫେଟି ଦେବେ, ତ ଆପଣ ତାକେ ବାହାରେ ବେଶୀ ଟାଇମ୍ ଯାଏ ନି ରଖବେ। ତୁରନ୍ତ ହି ଆପଣ କେକ୍ ଟିନ୍ ରେ ଆପଣ ଦେଇଦେବେ ବେଟରଟାକେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଫେଟି ଦେଇଛେ। ତ ଏବେ ଆମେ କେକ୍ ଟିନ୍ ରେ ଦେଇଦେମା ଆମର ବେଟରଟାକେ। ଇନେ ଇନୋକେ ଦେବାର ଆଗରୁ ଆପଣ କେକ୍ ଟିନ୍ କେ ରେଡି ରଖିଥିବେ, ୟା ତ ଆପଣ ପ୍ଲେଟ୍ ଯଦି ନେଇଥିବେ, ସେଟା ବି ରେଡି ରଖିଥିବେ। ଏବେ ମୁଇଁ କେକ୍ ଟିନ୍ ରେ ଦେଇ ଦଉଛେ ଆମର ବେଟରଟାକେ। ବେଟର କେ ଦେଇ ସାରଲା ପରେ କେକ୍ ଟିନ୍ କେ ଟିକେ ଟେପ୍ କରିଦେବେ, ତାକି ଭିତରେ ଗ୍ୟାପ୍ ନାଇଁ ରହେବା, ଭଲ ଭାବେ ଫିଲ୍ ଅପ୍ ହେଇଯିବା ବେଟର। ଏବେ ଇନେ ମୁଇଁ ଆଗରୁ ବସେଇ ଦେଇଥିଲି କଢ଼େଇରେ, ମାନେ ପାଣି ଗରମ ହେବାର ଲାଗି। ସେଥିରେ ଆମେ କେକ୍ ଟିନ୍ ଟାକେ ଦେଇଦେମା ଆଉ ତାକେ କଭର କରିଦେମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଯେନ୍ କଭର ଟା ନେଇଛେ, ସେଟା ଟିକେ ଚେପ୍ଟା ଅଛେ, ମାନେ ସମାନ ଅଛେ। ତ ସେଟାକେ ମୁଇଁ ବାହାର କରିଦେବି ଆଉ ଗୁଟେ ତସଲାଟେ କଭର କରବି, କାଏଁ କି ଆମର ଯେନ୍ ବେଟର ଅଛେ, ସେଟା ଟିକେ ଫୁଲବା। ତାକେ ଫୁଲବାର ଲାଗି ଟିକେ ସ୍ପେସ୍ ଦରକାର, ତ ମୁଇଁ ତାକେ କାଢ଼ି କରି ମୁଇଁ ତସଲାଟାକେ କଭର କରିଦେଇଛେ। ଏବେ ଆମେ 15ରୁ 20 ମିନିଟ୍ ବିନା କଭର ଖୋଲିକରି ଆମେ ତାକେ ଛାଡ଼ିଦେମା ମିଡିୟମ ଫ୍ଲେମ୍ ରେ। ବିଲକୁଲ ବି ମଝିରେ ଆପଣ ଖୋଲିକରି ଆପଣ ନି ଦେଖିବେ, ନହେଲେ ଢୋକଲା ଆପଣଙ୍କର କେବେ ବି ନି ଫୁଲେ। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେ। ତ ଏବେ ଆମେ ଟୁଥପିକ୍ ର ହେଲ୍ପ ରେ ତାକେ ଚେକ୍ କରିଦେମା, ଆମର ଢୋକଲା ସିଝିଛେ କି ନି। ଆଉ ଇନେ ଦେଖିପାରୁଥିବେ, ଟୁଥପିକ୍ ପୁରା କ୍ଲିନ୍ ବାହାରିଛେ, ଆଉ ଯେନ୍ ଟିକେ ଟିକେ ଲାଗିଛେ, ସେଟା ଯେହେତୁ ଗରମ ଅଛେ ତ ଟିକେ ଲାଗବା ହି। ତ ଏବେ ଆମେ ତାକେ ବାହାର କରିଦେମା, ତାକେ ଥଣ୍ଡା ହେବାର ଲାଗି ଛାଡ଼ିଦେମା। ଥଣ୍ଡା ହେଲା ପରେ ଆମେ ତାର କଟିଂ କର୍ମା। ତାର ଭିତରେ ଆମେ ତାର ଲାଗି ଗୁଟେ ଚଟପଟା ମିଠା ଖଟା ଆମେ ଗୁଟେ ପାଣିଟେ ରେଡି କର୍ମା। ତ ଇନେ ଆପଣ ଦେଖିପାରୁଥିବେ, ଆମର ଯେନ୍ ଢୋକଲା ବନିଛେ, ସେଟା ବହୁତ ବଢ଼ିଆ ସ୍ପଞ୍ଜି ବନିଛେ। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଗୁଟେ ପ୍ୟାନ୍ ଟେ ବସେଇ ଦେଇଛେ। ଏବେ ଏଥିରେ 1 ଚାମଚ ମୁଇଁ ରିଫାଇନ ତେଲ ଦେବି। ତେଲ କେ ଆମେ ଭଲ ଭାବେ ଗରମ ହେବା ଲାଗି ଦେମା। ଯେତେବେଲେ ଭଲ ଭାବେ ଗରମ ହେଇଯିବା, ଆମେ ଏଥିରେ ଦେଇଦେମା ସୋରଷୋ। ସୋରଷୋ କେ ଇନେ ଭଲ ଭାବେ ଫୁଟବା ଲାଗି ଛାଡ଼ିଦେବେ। ଫୁଟିଗଲା ପରେ ଏଥିରେ ଦୁଇ ପିଞ୍ଚ ଆପଣ ହିଙ୍ଗ ଦେଇଦେବେ। ପାଞ୍ଚରୁ ଛଅଟା କଞ୍ଚା ଲଙ୍କା କେ ମଝିରୁ କାଟି କରି ଦେଇଛେ, ଇନେ ଭୁସଙ୍ଗ ପତ୍ର ଦଉଛେ, ବହୁତ ବଢ଼ିଆ ଫ୍ଲେଭର ଆସବା। ଆଉ ତାକେ ଭଲ ଭାବେ ଆପଣ ଭାଜିଦେବେ। ଗ୍ୟାସ ର ଫ୍ଲେମ୍ ଟାକେ ଆପଣ ଲୋ ଟୁ ମିଡିୟମ ରେ ରଖିକରି ଆପଣ ଭଲ ଭାବେ ଟିକେ ଭାଜିଦେବେ। ଭାଜି ସାରିଲା ପରେ ଆମେ ଏଥିରେ ଦେଇଦେମା ହାଫ କପ୍ ପାଣି। ଆପଣ ବେଶୀ ପାଣି ୟୁଜ୍ ନି କରବେ, ହାଫ କପ୍ ହି ଦେବେ। ଇନେ ମୁଇଁ ପାଣିଟାକେ ଦେଇ ଦେଇଛେ। ଏବେ ଆମେ ତାକେ ଭଲ ଭାବେ ଗୋଲେଇ ଦେମା। ଇନେ ଧ୍ୟାନ ରଖବେ, ଆପଣ ଗ୍ୟାସ ର ଫ୍ଲେମ୍ ଟାକେ ହାଇ ନି କରବେ, ଲୋ ଟୁ ମିଡିୟମ ରେ ହି ରଖିଥିବେ। ଏବେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ମୁଇଁ ଇନେ ହାଫ ଚାମଚ ନଉଛେ। ଏବେ ଏଥିରେ ଦେଇଦେମା 3ରୁ 4 ଚାମଚ ଆମେ ଚିନି। ଚିନି କେ ଦେଇ ସାରିଲା ପରେ ଗ୍ୟାସ ର ଫ୍ଲେମ୍ ଟାକେ ଆମେ ମିଡିୟମ ଟୁ ହାଇ ରେ ରଖିକରି ଆମେ ପାଣିଟାକେ ଫୁଟବା ଲାଗି ଛାଡ଼ିଦେମା, ଯେତେବେଲେ ଯେ ଚିନିଟା ମେଲ୍ଟ ନି ହେଇଛେ। ଆଉ ଇନେ ପାଣି ଆମର ଭଲ ଭାବେ ଫୁଟି ଯାଇଛେ ଆଉ ଚିନି ବି ଭଲ ଭାବେ ମେଲ୍ଟ ହେଇଯାଇଛେ। ଏବେ ଆମେ ଗ୍ୟାସ ଟାକେ ବନ୍ଦ କରିଦେମା ଆଉ ତାକେ ଥଣ୍ଡା ହେବା ଲାଗି ଛାଡ଼ିଦେମା। ଏବେ ନେକ୍ସଟ ଆମେ ଦେଖିଦେମା ଆମର ଢୋକଲାଟାକେ। ଢୋକଲା ଇନେ ଭଲ ଭାବେ ଥଣ୍ଡା ହେଇଯାଇଛେ। ତ ଏବେ ଆମେ ତାର କଟିଂ କରିଦେମା। ତ ଗୁଟେ ନାଇଫ ର ହେଲ୍ପ ରେ ଆମେ ଛୋଟ ଛୋଟ ଆକାରରେ ଆମେ କାଟିଦେମା। ତ ଇନେ ଦେଖିପାରୁଥିବେ, ସାଇଡ୍ ଟା ବି ମୁଇଁ ଭଲ ଭାବେ ଟିକେ ଛଡ଼େଇ ଦଉଛେ, ତାକି ଆମର ଯେନ୍ ଢୋକଲା ଅଛି ସେଟା ଆସାନୀ ସେ ପ୍ଲେଟ ରେ ବାହାରି ଯିବା। ତ ଇନେ ସାଇଡ୍ ଟା ଛଡ଼େଇ ଦେଲା ପରେ ଇନେ ଦେଖିପାରୁଥିବେ, ମୁଇଁ ତାର କଟିଂ ବି କରିଦେଇଛେ। ଏବେ ଇନେ ମୁଇଁ ଆପଣକେ ଦେଖଉଛେ, ଆମର ଯେନ୍ ଢୋକଲା ଅଛି ସେଟା କେତେ ସୁନ୍ଦର ଜାଲିଦାର ବନିଛେ ଆଉ କେତେ ସ୍ପଞ୍ଜି ବନିଛେ। ତ ଇନେ ଆପଣ ଦେଖିପାରୁଥିବେ, ବହୁତ ବଢ଼ିଆ ସ୍ପଞ୍ଜି ବନିଛେ। ଏବେ ଢୋକଲାକେ ଆମେ ପ୍ଲେଟ ରେ ବାହାର କରି କରି ଆମେ ଯେନ୍ ପାଣି ବନେଇଥିଲା, ସେ ପାଣିଟାକେ ଆମେ ତାର ଉପରେ ଦେଇଦେମା। ଇଟା ବହୁତ ବଢ଼ିଆ ଲାଗ୍ସି, ତାର ପାଣିଟା ଆମେ ଢୋକଲାରେ ଯଦି ଦେମା ହେଲେ। ଏବେ ଇନେ ଆପଣ ଦେଖିପାରୁଥିବେ, ଆମର ଢୋକଲା କେତେ ଡେଲିସିୟସ୍ ଲାଗୁଛେ, ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି, ପାଟିରେ ଦେବେ ନା ପୁରା ମିଲେଇ ଯିବା। ତ ଆପଣ ଥରେ ଜରୁର ଟ୍ରାଏ କରବେ, ମତେ କମେଣ୍ଟ ରେ ଜରୁର ବତାବେ କି ଆଜିର ମୋର ରେସିପି କେନ୍ତା ହେଇଥିଲା। ତ ଆଜି ମୁଇଁ ରହିଲି, ଫିର ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.